ହଁ, ହ୍ୟାଲୋ। ହଁ, ହଁ, ଖେଡୁ ଡାକ୍ତର କହୁଛେଁ। ହେଁ, କୁକୁରାକେ ଜର ହଉଛେ? ଆରେ, ଆରେ, ଇ ଖାଁସି ବି ହଉଛେ କେଁ? ଝାଡ଼ା ବି ହଉଛେ? ବାନ୍ତି ବି ହଉଛେ? ବେଲେ ଆରୁ ନାଇଁ ବଚେ ନା ହୋ। ହେଟାକେ ଠିକ୍ ବାଦଲ ପାଗ ଦେଖିକରି ଭାଜିକରି ଖେଇଦିଅ। ଆରେ thank you ନାଇଁ କହ, ଆରେ thank you ନାଇଁ କହ, ଆରେ ଘରର୍ ଲାଗି thank you କହବା ଯେ ଭଲ୍ ଲାଗବା କହ ତ। ନାଇଁ, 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 ଆରେ, ଆରେ, ମୁଇଁ ହେନ୍ତାଟା, ମୁଇଁ ହେନ୍ତା ଟିକେ ପୁରା ସେ କାଣା କହେସି ତମକେ ଆର୍ ମୋର୍ ମନର୍ କଥା। ହଁ। ଆରେ ଦେଖ, ମୋର୍ ଦିଲ୍ ଟିକେ ଏନ୍ତା ବଡ଼ଟା ହେ କିନି, ମୁଇଁ କାହାକେ ଅହଙ୍କାର ନି ହେ। ଆରେ ମୋର୍ ଦିଲ୍ ଏତେ ବଡ଼, ଏତେ ବଡ଼ ଯେ କିନି, ମୋର୍ ମେହେଜି ଅଛି ଆର୍ ଅଲଗା ମେହେଜି ଆଏଲା ଆର୍ ମତେ ପ୍ରପୋଜ କଲା ଯେ ମୁଇଁ ହଁ କହିଦେନି। ତମେ ହେତିର୍ ଜାନି ପାରୁଥିବ ଯେ ମୋର୍ ଦିଲ୍ କେତେ ବଡ଼। ହଁ, ହେଲା ଭାଇ, ହେଲା, ହେଲା। ମତେ ଦେଖ, କାଣା ଅସୁବିଧା ହେଲେ ମତେ କଲ୍ କରବ। ହଁ, ହଁ, ଠିକ୍ ଅଛି। ଆରେ ଡକ୍ଟର ବାବୁ। କାଣା ହେଲା ରେ? ମୁଇଁ ଆର୍ ଶୁନି ନି ପାରବାର୍ ନା ରେ। ଶୁନି ନି ପାରବାର୍ ନା ତୁଇ? ହଏ। ସତେ ଶୁନି ନି ପାରବାର୍? ହଏ। ଆମର କଥାର କେନ୍ତା ଜବାବ ଦଉଛୁ ତୁଇ? କାନ୍ ତୋର ଖେତ ଲାଗିଛେ କେ ବା? ଆଜ୍ଞା ରିସବେ ନି ହୋ, ଅଟକ, ଅଟକ। ତମର କଥା ମାନେ ସବୁ ଶୁନି ପାରୁଛେଁ ନା, ଲେକିନ୍ ଇୟରଫୋନ୍ ଥି ଗାନା ଶୁନି ନି ପାରବାର୍। ଓହୋ, ହେନ୍ତା ହେ। ଆଘ ନି କହେ ତୁ, ଇହାଦେ ଦେଇଥିନି ନା ପୁଲିସ ମାରି ତତେ। ବୋପା ରେ, ଦେ ଇଆଡ଼େ, ହଁ। ଆରେ ଧର। କ୍ୟା ହେଲା ଡକ୍ଟର ଆଜ୍ଞା? ଡକ୍ଟର ଆଜ୍ଞା, କ୍ୟା ହେଲା ଡକ୍ଟର ଆଜ୍ଞା, କହ। କ୍ୟା ହେଲା ଡକ୍ଟର ଆଜ୍ଞା, କହ ନି ଆଜ୍ଞା। ପ୍ଲିଜ ଆଜ୍ଞା। କହ ଆଜ୍ଞା। କାଁ ବୋଲି କହେମି ତମକେ? କହ ନି ଆଜ୍ଞା, ପ୍ଲିଜ ଆଜ୍ଞା, ପ୍ଲିଜ। ତମର ଇୟରଫୋନ। ହଁ। ଇନ ମୋର୍। କେନ୍ ହେଲା ସାର୍? ଚୁପ୍ ରେ। ଇ କ୍ୟା ସାବୁନ ମାଖିଛ? ଇ ଲାଇଫବୟ ସାବୁନ ମାଖିଛେଁ। ଓହୋ, ହେଥିର୍ ଲାଗି ଏତେ ଗୁରା ଦିଶୁଛ। Thank you, sir. ଆରେ ସାର୍ ନାଇଁ କହେବ। କାଣା ସେ କହେମି? ମୋର୍ ନାଁ ଧରି କରି ଡାକବ, ଖେଡୁ। Thank you ଗୋ ଖେଡୁ। ଏ, ହିରୋ ୟାର ରୋମାଣ୍ଟିକ ସିନ୍ କରୁଛୁ ନା? ପହଲା ମୋର୍ ଇୟରଫୋନ ସଜେଇ ଦିଅ। ଏ, ଇ ଦେଖ, ଦେଖ, ଦେଖ। ଆରେ, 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 ଏତେ ଅନ୍ୟାୟକାରୀ ଲୋକ ଆସନ କେରେ? ହଁ ରେ ସପନା, କହ। ଭଲ୍ ଅଛୁ କି ରେ? ଭଲ୍ ଅଛେଁ ନା ରେ, ତୁଇ କେନ୍ତା ଅଛୁ? ମୁଇଁ ବି ଭଲ୍ ଅଛେଁ ନ ରେ। ଯେ ତୁମର୍ ଘରେ ଛୁଆ ହେଲେ କେଁ ନାଁ ଦେବୁ ଗା? ଟିକେ କହ। ବାବୁ ହେଲେ ଦୀପକ ଆରୁ ନନୀ ହେଲେ ପ୍ରିୟା। କାଣା ନନୀ? କାଣା ନନୀ? ବାବୁ ହେବାର କଥା। ବାବୁ କି ନନୀ ହୋ, ଯେନ୍ଟା ହେଲେ ବି ତ ଭଲ୍ କଥା ହେ। ନାଇଁ, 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 ନାଇଁ। ବାବୁ ହେବାର କଥା। ନନୀ ହେଲା ବେଲେ ନନୀକେ ମାରିକରି ଫିକି ଦେମି। ଇ କଥା ସୋର୍ କରିଥା। ଏ, କାଁ ହେଲା ରେ, ମୁହଁକେ ଫେସ୍କି କରି ବସିଛୁ? ତୋ ବାପା କାଣା କଲେ ଜାଣିଛୁ? କାଁ ହେଲା? ତୋତେ ପିଟଲା କାଁ? ହାଁ? ଯଦି ବାବୁ ହେଲା ତ ଠିକ୍, ନାଇଁ ତ ନନୀ ହେଲେ ମାରି ଫିକି ଦେବ। କାଣା? ଯଦି ବାବୁ ହେଲା ତ ଠିକ୍, ନାଇଁ ତ ନନୀ ହେଲେ ମାରିକରି ଫିକି ଦେବୁ ବୋଇଲେ। ମରମା କାଣା ମାରବା? ନନୀ ହେଲେ ମୁଇଁ ମାରିଦେମି। ପାଗଲ ପୁଗଲା ହେଇଗଲ କେ ତମେ? କାଣା ପାଗଲ? ଆରେ ନନୀ ହେଲେ କାଣା ଉନ୍ନତି କରବା? କାଣା ଉନ୍ନତି କରବା? ଆରେ ବାବୁ ଗୁଟେ ହେଲେ ଆଙ୍କେ ପୁଷବା, ଆଙ୍କେ ଭଲସେ ରଖବା, ପଇସା କମାବା, କେତେ ଭଲସେ ରଖବା। ଆରେ ନନୀ ହେଲେ କାଁ କରବା? ଛି, ତମେ ଗୁଟେ ମାନୁଷ, ତମେ ଗୁଟେ ପଶୁ ହେ। ଏ କଥା ମୁଇଁ ନି ଜାନେ। ଚେକଅପ୍ କରି ଯିମା ହସ୍ପିଟାଲକେ, ବାବୁ ହେ କି ନନୀ ହେଇଛେ। ଡକ୍ଟର ଆଜ୍ଞା, ନମସ୍କାର। ଆରେ, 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 ଏତେ ଭଲ୍ ପିଲା ତମେ। ଏତେଟା ପେସେଣ୍ଟ ଆସିଲେ ମତେ କେନ୍ ଗୁଟେ ହେଲେ ଜୁହାର କରତା ହୋ। ତମେ ଜୁହାର କଲ, ତମେ ଗୁଟେ ସଂସ୍କାରୀ ପିଲାଟେ, ହେଁ। I like you. କାଣା କହୁଛ କହ? ହେଲ୍ପ ଟେ ଦରକାର ଥିଲା। ଆରେ କହ, ମୁଇଁ ସବକେ ହେଲ୍ପ କରସି, ମୁଇଁ କାହାକେ ଅହଙ୍କାର ନି ହେ। କହ। ଇ ବାବୁ ହେବା କି ନନି ହେବା ଯେ ଟିକେ ଚେକ୍ କର ତ। କାଣା? ଇ କାମ କରି ନି ପାରେ ମୁଇଁ। କାଏଁ କରି ନି ପାର? ମୁଇଁ ବୋଲିନି, ଯେନ୍ ହସ୍ପିଟାଲ ଗଲେ ବି ତମକେ ଚେକ୍ ନି କରିଦିଅନ୍। ହଏ ଯେ ଆଜ୍ଞା, ଟିକେ ଚେକ୍ କରିଦିଅ। ପଇସା ପତ୍ର ଚିନ୍ତା ନି କର, ଯାହା ଲାଗବା ମୁଇଁ ଦେମି। କାଣା? ତୁଇ ମତେ ପଇସା ଖାଉ ଡକ୍ଟର ଭାବୁଛୁ? ପଇସା ଖାଉ ଡକ୍ଟର ଭାବୁଛୁ କେ ତୁଇ ମତେ? ନାଇଁ ଆଜ୍ଞା, ହେନ୍ତା ନି ସେ। ଖାଲି ଟିକେ ଚେକ୍ କରିଦେବ ଯେ ବାବୁ ହେବା କି ନନି ହେବା ଯେ ଜାନମି କି ନି? ଓହୋ, ଜାନନି ନା ତମର କଥା। ବାବୁ ହେଲେ ରଖବ ଆର୍ ନନି ହେଲେ ନି ରଖ ତ? ହଁ, ଠିକ୍ ଜାନଲ। ମତେ ନନି ପସନ୍ଦ ନି ଲାଗେ। ଆରେ ଭାଇ, କେନ୍ତା ତମେ ହେଇଯାଉଛ, ହେଁ? ନନି ହଉ କି ବାବୁ ହଉ, ଯାହା ଗୁଟେ ହେଲେ ବି ତ ଭଲ୍ କଥା। ଆରେ ତମେ ଚେକ୍ କରି ପାରବ ନି ପାର କହ ତ? ନି କରେ, ନି କରେ, ଭାଗ, ଭାଗ। ଚାଲ, ଆଗୋ, ତମେ ଶୁନି ତ, ବାବୁ ହଉ କି ନନି ହଉ, ଯାହା ହେଲେ ବି ରଖବ ଭଲସେ। ତାର କଥା ଧ୍ୟାନ ନି ଦବ। ଆରେ ଆଙ୍କେ ଶିକ୍ଷା ନି ଦେନ ତମେ। ଚାଲ। ଓଏ, ଟିକେ ଚେକ୍ କରିଦେଇଥିଲେ କାଁ ହେଇଥିତା? ପୁରା ନିଜକେ ନିଜ୍ କାଣା ଭାବସି ଯେ ଡକ୍ଟର କେ ଜାନେ। ହଁ, ଚାଲ ବାବା ନୁ ହାତ ଦେଖାମା। ବାବା ନ? ହଁ। ନାଇଁ ଗୋ, ନି ଯାଉ ନା। ଏ, ତୁଇ ଚୁପଚାପ ଥା, ଚାଲ ମୁଇଁ ଆଜକା ଚେକ୍ କରାବାର ଅଛି, ମୁଇଁ ଯେନ୍ତା କରିବି। ବାବୁ ହେଲେ କି ନନି ହେଲେ ଯେନ୍ତା ବି ତ ତୁଇ ଯେ, ତୁଇ ଚାଲ, ତୁଇ ଚାଲ। ବାବା, ନମସ୍କାର। ଭଲେ ଥ ବତ୍ସ, ଭଲେ ଥ। କାଣା ଅସୁବିଧା ହେଲା ବତ୍ସ? ଇ ମୋର୍ ମେହେଜିର ହାତ୍ ଟିକେ ଦେଖ ତ, ବାବୁ ହେବା କି ନନି ହେବା ଯେ। ହଁ, ଦିଅ, ହାତ୍ ଦିଅ। ଓ, ଗିନି ଚା, ଗିନି ଚା, ଗିନି ଚା, ଥୁ। ଯା ବତ୍ସ, ବାବୁ ହେବା ତମର ଘରକେ। ସତେ ବାବା? ହଁ ବତ୍ସ। ଆରେ ମୁଇଁ ଜାନିଥିଲି ବାବୁ ହେବା, ମୋର ଏତେ କନଫିଡେନ୍ସ ଥିଲା। ନାଇଁ ବତ୍ସ, ହେଟା କନଫିଡେନ୍ସ କୁହାଯାଏସି। ହେନ୍ତା କାଁ, ଜାଣେ ବେ ବାବା। Thank you ବାବା। ଆଜକା ଯିମି ଆରୁ ପୁରା ମୁଇଁ ଲଡୁ ଖୁଆମି ସବକେ। ପହଲା ମତେ ତ ଲଡୁ ଚାଲ ଖୁଆ। କନିଆ। ଏ, ଲଡୁ ତ ଖୁଆ। ବାବା। ବାବା, ଏକ ନମ୍ବର ବାବା। Thank you. ବାବା। ଏ ମା, ତୁଇ କବାର କରୁଛୁ କେଁ? ଯା ତୁଇ ଶୋଇବୁ ଯା ଘରେ, ମୁଇଁ କାମ କରିଦେମି ନା। ଯା। ନମୋ ସୁନା, ନିକାନ, ନିକାନ, ନିକାନ ଗୋ। ବିସ୍କୁଟ ଖାବୋ, ବିସ୍କୁଟ ଖାବୋ। ମହାରାନୀ କେତେ ଖୁସ୍ ହଉଛି। ଇଆଡ଼େ ଯେ ଆମର୍ ପଡ଼ାତି କହିଦେଇଥିନ୍ ନା ବାବୁ ହେବା ବୋଲିକରି। ଯଦି ସୋର୍ ପାଇଲେ ନନି ହେଇଛେ ବୋଲିକରି, ମୋର୍ ପଡ଼ାତି ଆର୍ କାଣା ଇଜ୍ଜତ ରହେବା? ନାଇଁ, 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 ନାଇଁ। ମୋର୍ ପିଲାକେ କଲ୍ କରସି, ଇ ନନିକେ ଫିକି ଦେ ବୋଲମି। ବିସ୍କୁଟ ଖାବୋ। ମତେ ବାବୁ ଦରକାର, ନନିକେ ତ ବିଲକୁଲ ନି ରଖେ। ଶଲା ଏଡ଼କି ଟିଅଁଟାକେ ବର୍ଷାଥି ଭିଜି ଭିଜି ଏତ୍କି ଦୂର ଫିକି ଆବାର ପଡୁଛି। ଯା ମର୍ ତୁଇ। ଇବା, ନନି, ନନି, ଇବା, ନନି। ଆରେ ସାର୍, ଆରେ ସାର୍, ନନି ନି ଦେଖଲ କେଁ, ନନି ଦେଖଲ କେଁ ସାର୍? ଆଉ ନନି ନି ନା। ଚୁପ୍ ପଡ଼। ତୁଇ ଜାନିଛୁ କି ଜାନି ନନି ଦରକାର ନି ନା? ହେଥିର୍ ଲାଗି ମୋର୍ ପିଲାକେ କହିନି ଯେ ନନିକେ ଜଙ୍ଗଲକେ ଫିକି ଦେଇଛେ। କେନେ, କେନେ? ଚୁପ୍, ଚୁପ୍, ଚୁପ୍। ଚୁପ୍ ପଡ଼, ଚୁପ୍ ପଡ଼, ଯା ଭାତ ରାନ୍ଧବୁ। ତୁଇ ଭାତ ରାନ୍ଧବୁ, ଯା। 25 ବରଷ ପରେ ଇ ଗାଁ ଥି ଏନ୍ତା ଗୁଟେ ବିପଦ ଆସିଛେ, ଯେନ୍ଥି କି ଲୋକମାନଙ୍କର ଦିହେଁ ଖରାପ ହେଇଯାଉଛେ। ଏତେ ଖରାପ ହେଇଯାଉଛେ ଯେ ଲୋକମାନଙ୍କର ଡେଥ୍ ବି ହେଇଯାଉଛେ। ହେଲେ ଆଗକେ କାଣା ହେବା, କାଣା ନି, ଇଟା ତ କାହାକେ ଜନା ନି। ହେଲେ କଥାଥି ଅଛେ, ଯେଡ଼େ ବଡ଼ ମୁସିବତ ଆଇଲେ ବି ଇ ମୁସିବତକେ ଖସରାବା ଲାଗି ଯିଏ ନା ଯିଏ ଆଏସି। ତ ଦେଖୁଁ ଆଗକେ କାଣା ହେବା ଯେ। ହଁ ମା, ମୁଇଁ ଡକ୍ଟର ଚାକିରି ପେଇଗନି ଗୋ। ହଁ, ହଁ, କାଲି ଘର୍ ଆସୁଛେଁ। ଠିକ୍ ଅଛେ, ରଖୁଛେଁ। କେନ୍ ଯାଉଛ ଇ ଡକ୍ଟର ସାମାନ ଧରିକିନା? ଇ ପାଖର ଗାଁ ତି କାଁ ପାଏନ୍ ପିଉଛନ୍ ଯେ ବେମାର ହଉଛେ ପରେ, ତ ଭ୍ୟାକସିନ ମାନେ ଆନଛେଁ, ଦେଇ ଯାଉଛେଁ। ଇଏ ବୁଆ, ହେନ୍ତା କେଁ? ର, ଏକଲା ନି ଯା, ମୁଇଁ ବି ଯିମି ସାଙ୍ଗେ। ଚାଲ୍, ଚାଲ୍। ଏ ବା, ଆମର ବୁଝେ ନା। କିଛି ନି, କିଛି ନି। ବୁଝେ ନା, ମୋର୍ ଛୁଆକେ ଉଲେଇ ଦେଲି ଯେ ମୋର୍ ସବୁ ସଂସାର ଉଲି ଗଲା। ଏ ବା। କିଛି ନି ଏ, ଛାଡ଼ି ଯିବା। ନି ବୁଝେ ନା ଗୋ। ଇହାଚିନ୍ ତ ଭ୍ୟାକସିନ ଦିଆ ହେଇଛେ ମା, 5 ମିନିଟ୍ ଦେଖୁଁ, ତାରପରେ ଭଲ୍ ହେଲେ ଅଲଗା ପେସେଣ୍ଟକେ ଦେଖି ଯିମା। Oh no! ଟିକେ ଭଲ୍ ଲାଗଲା ଗୋ? ହେ ବା। ଟିକେ ଭଲ୍ ଲାଗଲା ନା ଗୋ? ହଏ, ଭଲ୍ ଲାଗୁଛେ। ଧୀରେ ଧୀରେ କରି ଆଉ ଭଲ୍ ହେଇଯିବ। ଇ ତମେ ଏକଲା ରହେସ କେଁ ଗୋ? ଏଡ଼େ ବଡ଼ ବେମାର ଗୁଟେ ହେଇଛେ ଆର୍ କେନ୍ ଗୁଟେ ଦିଶବାର୍ ନି ଯେ? ମୋର୍ ବି ଗୁଟେ ବଡ଼ ପରିବାର ଥିଲେ ଗୋ। ଫେର୍ କେଁ ହେଲା ସେ ଗୋ? ମୋର୍ ବି ଗୁଟେ ଝି ଥିଲା, ଯେ ମତେ ଝି ପସନ୍ଦ ନି, ଯେ ଝିକେ ଗନି ଆର୍ ପାଏନ୍ ଥି ଉଲେଇ ଦେଲି ଯେ ଦିନୁ ମୋର୍ ସଂସାର ହିଁ ଉଲି ଗଲା ଗୋ। ଇ ବୁଆ, ତମେ ତମର ନନୀକେ ଫିକି ଦେଲ? ଇ ଲାଠିର ବନ୍ଧେଇ ଯାଉତି ତନି ଫିକି? ଇ ବୁଆ, ତମେ କେନ୍ତା ଜାନଲ? ହେଟା ଆମର୍ ଗାଁ ହେ। ଆର୍ ଯେନ୍ ନନୀକେ ନି ଫିକି ଦେଲ, ହେଟା ମରିଗଲା ଭାବୁଛ କେଁ? କେନ୍ତା ହେଲା ସେ? ଶୁନ, ଇଥରେ ବଢ଼ିଆ ଚାଷ୍ ହେଇପାରେ। ପାଏନ୍ ଭୁରି ଭୁରି ଟିକେ ବି କରୁଛେ, ହେବା କପା କୁଡ଼ା ଟିକେ ବି ଦେଇକିନା ଆସିଛେ, ବଢ଼ିଆ ଚାଷ୍ ହେବା। ଚାଷ୍ ହେଲେ କ୍ୟା କରମି? ଛୁଆ ପିଲା ଗୁଟେ ନେଇ, ଭଗବାନ କୁଡ଼ା ମେଣ୍ଡୁଆ ଛୁଆ ଗୁଟେ ହେଲେ ଦେଇଥିତା ଯେ ଏତେ ସମ୍ପତ୍ତି ଆସିଛେ ଯେ ଖେଇଥିତା ହେଲେ। ମୋର୍ କିସ୍ମତ ଏଖା ଏନ୍ତା ନ। ଯାଏସି ହେଲେ ଗୋଡ଼ ହାତ ଟିକେ ଧୁଇମି, ବାସି ଗୋସି ଖାଇମି, ମା ଜୀବନ ଥରେ ମରେଇ ଦଉଛି। କେନ ଛୁଆ ଗୁଟେ କାନ୍ଦୁଛେ ଗା? ଇ ବୁଆ! ଇଏ ମାରେ, ଏଡ଼କି ଛୁଆ, ସୁନ୍ଦର ଛୁଆ ଗୁଟେ ଦେଖ ତ ରେ ବୁଆ। ଆହା, ଇଟା ନନୀ ଗୁଟେ ହେଇଥିବା ନ। ହେଥିର୍ ଲାଗି ତାର୍ ମା ବୁଆ ଫିକିଦେଲେ ଆର୍ ଭାଗିଛନ୍। ଆଜିକାଲି ଲୋକମାନେ ବି ପିଲା ଟୁକେଲ୍ ଭିତରେ ବାଛୁଛନ୍। ଶଲା ଟୁକେଲ୍ ମାନେ ଦୁନିଆ ଥି କେତେ ଆଗକେ ଗଲେନ, ମାନେ ଜାନି ନି ପାରବାର୍। ଛାଣ ବୁଆ, ଯାହା ବି ହଉ, ଭଗବାନକେ ମୁଇଁ କେତେ ଦିନୁ କହୁଥିଲି, ମତେ ଛୁଆ ପିଲା ଗୁଟେ ହେଲେ ଦେ ତ ବୋଲିକିନା, ଭଗବାନ ଇଟା ମୋର୍ ଲାଗି ପଠେଇଛନ୍। ନି କାନ୍ଦ ମା, ନି କାନ୍ଦ। ଇ ଦୁନିଆକେ ଦେଖେଇକିନା ରଖମି, ଇ ଟୁକେଲ୍ ମାନେ ବି କାହାରୁ କମ୍ ନାଇଁସେ। ଆର୍ ଦେଖବୁ ରେ ମା, ତତେ ପଢ଼େଇ ଲେଖେଇକିନା ଏନ୍ତା ବନାମି, ସାରା ଦୁନିଆ ଦେଖବା। ହଁ ମା, ମୁଇଁ ଡକ୍ଟର ଚାକିରି ପେଇଗନି ଗୋ। ଯେନ୍ ହାତେ ମୋର୍ ଝିକେ ଫିକିଥିନି, ସେ ଝି ଆଜକା ମତେ ପଚାରଲା। ମତେ ମାଫ କରିଦେବୁ ରେ ଝି, ମୁଇଁ ତୋତେ